ହ୍ୟାଲୋ ଫ୍ରେଣ୍ଡ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବେ। ତ ଇଟା କିନି ମୋର୍ ମା ସକାଲୁ ଉଠିକରି କିନି ଖତ୍‌ରେ ଘସି ଲିପି ଦେଇଥିଲାନ ସବୁଆଡ଼େ। ଆମର୍ ବାରିର୍ କିନି ଲାଟ୍ରିନ୍ ବାଥରୁମ୍ ତକ୍ ପୁରା ଘସି ଦେଇଥାଏ, ଆଉ ଆଗାଡ଼େ ବି କିନି ପୁରା ଘସି ପକେଇଥିଲା। ମୋର୍ ମା କେତେବେଲେ ଉଠିଗଲା ଆଉ କିନି ଖତ୍‌କେ କିନି ମାନେ ସାନି କରି କିନି ଘସି ପକାଲା, ଲାଟ୍ରିନ୍ ନୁ ପାଏନ୍ ଦୁହାରି ଦୁହାରି କରି ଆଗାଡ଼େ ବି ଘସି ଦେଇଛେ ଆଉ ବାରିଆଡ଼େ ବି ଘସି ଲିପି ଦେଇଛେ। ବେଲେ ମୋର୍ ମା କହେନୁ, ଏତେ କାମ୍ ନାଇଁ କରବୁ ଗୋ ମା, ସୋଚ୍‌କେ ହେଲେ କେତେବେଲେ କେନ୍ତା ହେଇଯିବା, ଭଲ୍ ନାଇଁ ଲାଗ୍‌ବା ବେଲେ କେନ୍ତା ହେବା ବଏଲୁ ଯେ ସେ କିଛି ନାଇଁ ହୁଏ ବଏଲା। ଆଉ କିନି ତାହାକେ କିଛି କାମ୍ ନାଇଁ କର୍ ଗୋ ମା କହେଲେ କିନି ସେ ବେଶୀ କରସି। ଘର୍‌କେ କିନି ଦିନେ ଦୁଇ ଦିନେ ଘାଏ ଘାଏ ପୁଛୁଛେ। ନାଇଁ କର୍ କହେବ କିନି ବେଲେ ଉଲ୍ଟା ଗଗେଇ ବସ୍‌ସି, ଘର୍ ଦୁଆର୍‌କେ ସାଫ୍ ନାଇଁ ରଖ୍‌ଲେ ଲୋକ୍ କାଏଁ କହେବେ କହେସି। ମୋର୍ ମାର୍ କଥା ହେନ୍ତା ଏ। ତ ଇଟା କିନି ଦେଖୁନ୍, ଫେର୍ ଘର୍ ଦୁଆର୍ ତ ସାଫ୍ କରଲା କରଲା, ବାରିଆଡ଼କେ ଫେର୍ ସାଫ୍ କରଲା, ଆଉ ପର୍ଦାମାନକୁ ଏତ୍‌କର୍ କାଚି ଦେ କହେଲା ମୋର୍ ମା। ମାନେ ଇଟା ମୋର୍ ନାନୀ ହିଟେଇ ଦେଲା ପର୍ଦାମାନକୁ, ଆଉ ଇଟା ହିଟେଇ ଦଉଛେ, ଆଉ ସେ କାଚ୍‌ବା ଯେ ନେଇଯାଉଛେ ପର୍ଦା ଆଉ ଫୁଲ୍‌ମାନକୁ। ଇଟା କିନି ଦିଆଲି ବେଲେ ଇ ଫୁଲ୍‌ମାନେ ଲଗା ହେଇଥିଲା, ବେଲେ ହେତେ ଦିନନୁ କିନି ନିହେ କଚା ହଏ। ବେଲେ ଇଟା କାଚି ଦେ କହେଲା ମୋର୍ ନାନୀ, ବେଲେ କାଚି ଦଉଥିଲା ମୋର୍ ନାନୀ। ଇଟା ଦେଖୁନ୍, ମୋର୍ ମା ଫୁଲ୍ ଆନି ଆନିଥିଲାନ ପୂଜା କରବାର୍ ଲାଗି। କେତେଟି ଫୁଲ୍ ଫୁଟିଛେ, ଆପଣମାନେ ଟିକେ ଦେଖୁନ୍, ବହୁତ ସାରା ଫୁଲ୍ ଅଛେ। ଆଉ ମୋର୍ ଦାଦା ଘରେ କିନି, ମାନେ ମୋର୍ ବବା ଘରେ କେତେଟି କିନି ପୁରା ଦେଖୁନ୍, କେତେ ସୁନ୍ଦର ଦିଶଛନ୍ ମହାପ୍ରଭୁ। ଦେଖୁନ୍, ପୁରା କେତେଟି ଫୁଲ୍ ଫୁଟିଥିଲା ଯେ ଦେଖୁନ୍, ହେଥିଲାଗି କିନି ଆପଣମାନଙ୍କୁ ଟିକେ ଦେଖେଇ ଦେସିଁ କହେଲି, କେତେ ସୁନ୍ଦର ଦିଶଛନ୍ ଯେ ମହାପ୍ରଭୁଟା। ନାଇଁ ତ ସବୁ ହେ ଯେନ୍ ଧୂପ୍ ମନ୍ଦାର୍ ମାନେ ନାଇଁ ଅଛେ କେଁ, ସବୁ ହେଟା ମୋର୍ ବବା ଘରର୍ ବାରିଆଡ଼େ ଫୁଟିଛେ। ବେଲେ ହେଟା ମୋର୍ ମା ତୁଲି ଆନିଥିଲା। ଆଉ 50-100ଟାନୁ ବେଶୀ ମନ୍ଦାର୍ ଫୁଲ୍ ହେବା, ହେନ୍ତା ଫୁଟିଛେ ପୁରା, ନାଇଁ କହୁନ, ବଡ଼େଟେ ଗଛ୍ ଅଛେ। ବେଲେ ହେଟା କିନି ମୋର୍ ମା ତୁଲି ଆନଲା ସବୁ ଫୁଲ୍। କିନ୍ଦ୍ରି କିନ୍ଦ୍ରି ପୁରା ତୁଲବ କିନି ବେଲେ ଛିଟନିଟେ ଏକ ଛିଟନି ପୁରା ଫୁଲ୍ ହେସି। ବେଲେ ମୋର୍ ମା କିନ୍ଦ୍ରି କିନ୍ଦ୍ରି ସବୁଆଡ଼େ ତୁଲସି। ଆମର୍ ଇନ ସେ ଗେଣ୍ଡୁ ଫୁଲ୍ ନାଇଁ ଥିଲା କେଁ, ହେଟା ଥାଏ ବେଲେ ଫିର୍ ତୁଲେ କହ। ବେଲେ ହେଟା ହେତ୍କି ନୁହେଁ। ଆଉ ଏଟା ଦେଖୁନ୍, ଏଜକା କିନି କିଛି ବି ନାସ୍ତା ନାଇଁ ବନେଇଥେ, ଏଜ୍ ଘିନି ଆନିଥିଲୁ, ସମସ୍ତେ ଖାଇ ସାରି ଦେଇଥିଲେ ନ, ଏଟା ଖାଲି ମୋର୍ ଲାଗି ବାଞ୍ଚିଥିଲା, ବେଲେ ହେଟା କିନି ମୁଇଁ ଖାଇଥିଲି ନ। ଆଉ ଏଟା କିନି ମୋର୍ ମା ମାର୍କେଟ ନୁ କିନି ଏଟା ମାନେ ଡୁରି ଶାଗ୍ ଆନିଥିଲା, ବେଲେ ଏଟା ମୋର୍ ମା ବାଛୁଛେ କିନି, ବେଲେ ଟିକେ ଭିଡ଼ିଓ କରିଦେସିଁ କହେଲି, ଏଟା ମୋର୍ ମା ବାଛୁଛେ। ଦେଖୁନ୍, ଏଟା କିନି ମୋର୍ ମା ଶାଗ୍ ବାଛୁଛେ। ଆର୍ ଚନା ଦେଇକରି ରାନ୍ଧବା। ଡୁରି ଶାଗ୍ ନାଇଁ ନା ଗୋ ମା? ଡୁରି ଏ କାନି। ଗୁଟେ ଗାଇଦେ, ଗୁଟେ ଗାଇଦେ ଧନ। ସେ ଗାନା ଗାଇଦେ, କେନ୍ ଗାନା ଗାଇସୁ କି? ଗାଇଦେ, काती कात मेरे खेतों में तू आई नी। କାଣା କି? ଇଟା ଦେଖୁନ୍ ଫ୍ରେଣ୍ଡସ୍, ଆମର୍ ବାବୁ କିନି ଆମର୍ ଘରକେ ଆଇଥିଲା ଖାଏସି ବେଲେ, ଆମର୍ ଘରକେ ଆଏସି ଖେଲା ବେଲେ, ବେଲେ ଆଇଥିଲା ବେଲେ ଟିକେ ଭିଡ଼ିଓ ବନେଇ ଦଉଥିଲି ଯେ ପୁରା ଏକଦମ୍ ଚିଡ଼ି ଯାଉଥିଲା। ମାନେ ଇଥର କିନି ତାହାକେ ଭଲ୍ ନାଇଁ ଲାଗୁଥି, ବାହାରକେ ହେଇଯାଇଥିଲା। ବେଲେ କିନି ପୁରା ଏତେ ଚିରଚିରା ହେଇଯାଇଛେ ଯେ ଆମର୍ ବାବୁ କିନି ପୁରା ନାଇଁ କହୁନ। ଯେତେ ଚିରଚିରା, କଥା ପଦେ କହେଲେ ପୁରା ମାରିପିଟି ହେଇଯାଉଛେ ନିଜେ ନିଜେ, ଏତେ ଚିରଚିରା ହେଇଯାଇଛେ ଯେ ନାଇଁ କହନ ପୁରା। ତ ଇଟା ଦେଖୁନ୍, ଇଟା ହେଇଯାଇଥିଲା ନ ସବୁ। ଆଉ ହେଟା ଭାତ୍, ଦାଏଲ୍, ତାର୍ ପରେ ମୁନଗା ଆଲୁ ଭଜା, ପାତଲଘଣ୍ଟା ଖଟ୍ଟା, ଆଉ ଏଟା କିନି ଶାଗ୍ ଏ। ପୁରା ଶାଗ୍ ବହୁତ ଜାଦା ଟେଷ୍ଟି ଲାଗୁଥିଲା। ମୁଇଁ ଖାଇସାରିଛେଁ, ଏଇଟା ଆପଣମାନଙ୍କୁ ଟିକେ କହିଦଉଛେଁ। ଖାଇସାରିଥିଲି ନ କହ, ବେଲେ ଏଇଟା ବହୁତ ଜାଦା ଟେଷ୍ଟି ଥିଲା। ଆଉ ଏଇଟା ଚନା ଦେଇଥିଲା, ତିଆସି ଚନା ନାଇଁ କହେସନ୍ କେଁ, ହେଟା ଦେଇଥିଲା ମୋର୍ ମା, ଆଉ ବନେଇଥିଲା କହ, ମସ୍ତ ଲାଗୁଥିଲା ପୁରା ଶାଗ୍‌ଟା। ଆପଣମାନେ ଏନ୍ତା ଶାଗ୍‌ରେ ତିଆସି ଚନା ଦେଇକରି ରାନ୍ଧସନ୍ କେଁ ଯେ କହେବେ। ଯଦି ନାଇଁ ରାନ୍ଧିକିନି ବେଲେ ଏନ୍ତା ରାନ୍ଧିକରି ଦେଖବେ, ବହୁତ ଜାଦା ବଢ଼ିଆ ଲାଗ୍‌ସି। ଆଉ ଏଇଟା ଦେଖୁନ୍, ସନ୍ଧ୍ୟା ହେଇଯାଇଥିଲା ନ, ବେଲେ ମୋର୍ କାକା କିନି ଗୁଟେ ତରବୁଜ ଆନିଥିଲା, 5 କିଲୋ ଥିଲା ଏଇଟା। ବେଲେ ଏଇଟା କିନି ସମସ୍ତଙ୍କୁ କାଟିକରି ଦେଇ ଦେଇ କହୁଥିଲା, ବେଲେ ଏଟା କାଟୁଥିଲା ମୋର୍ ନାନୀ। ଟାଇମ୍ ହଉଛେ 3 ବାଜଲାନ, 10 ମିନିଟ୍ ବାଞ୍ଚିଛେ କହ ତ 3 ବାଜବାର୍‌କେ। ବର୍ଷା ହଉଛି ପରା। ଇହାଦେ ଦେଖୁନ୍ ଫ୍ରେଣ୍ଡସ୍, ଟିକେ ଟିକେ ବର୍ଷା କରୁଛେ। ଇହାଦେ ଦେଖୁନ୍ ଫ୍ରେଣ୍ଡସ୍, ଆମର୍ ଆଡ଼େ କିନି ଟିକେ ଟିକେ ପାଏନ୍ ବର୍ଷୁଥିଲା, ଆଉ ରାତି ବି କିନି ବହୁତ୍ ପାଏନ୍ ବର୍ଷିଲା କହ ତ। ବେଲେ ଇଟା ଦେଖୁନ୍, ମୋର୍ ନାନୀ କିନି ପକଡ଼ି ବନେଇ ଦଉଛେ, ଆଉ ପକଡ଼ି ବନାମା କହେଲା ବେଲେ କିନି ସନ୍ଧ୍ୟା ବେଲେ ଇଟା ପକଡ଼ି ବନେଇ ଦଉଛେ। ଦେଖୁନ୍ ଫ୍ରେଣ୍ଡସ୍, ଇଟା କିନି ମୋର୍ ନାନୀ ପକୁଡ଼ି ଛାନୁଛେ। କମ୍ ଦେଲୁ କେନ? ଅଟା ଟିକେ ଛିଟକି। ଇଟା ଦେଖୁନ୍ ଫ୍ରେଣ୍ଡସ୍, ରାତିର ଡିନର୍। ଆଉ ମୋର୍ ନାନୀ ପୁଟଲ୍ ଆଲୁ ଭଜା ଭାଜ୍ ଦେଲା, ଆଉ ଏଟା କିନି ମୁଇଁ ରୁଟି ବନଉଛେଁ। ଆଉ ବର୍ଷା ହଉଛେ କିନି, ବେଲେ ଆମର୍ ହେନ ଟିକେ ଟିକେ ବର୍ଷୁଛେ ବେଲେ କିନି ପୁରା ଥଣ୍ଡା ଥଣ୍ଡା ହାୱା ଦଉଛେ। ବେଲେ ହେନ ଜଲ୍ଦି ସେ ରୁଟି ରୁଟା ବନେଇ କରି କିନି ବସ୍ସୁଁ କହ ଆମେ ସମସ୍ତେ। ଏନ୍ତା ଖରା ଦିନ୍ ହେଇଯାଏସି କିନି, ବେଲେ ଆମର୍ ପରଛେ କିନି ମୋର୍ ମା ଭଲ୍ସେ ସାଫ୍ କରିଦେଇସି କହ ତ ବାରି ଆଡ଼ର୍ଟାକେ। ବେଲେ ହେନ ସମସ୍ତେ ବସ୍ସୁଁ ଘେ ଯାଇକରି। ଆଉ ବହୁତ୍ ବଢ଼ିଆ ଲାଗ୍ସି, ଥଣ୍ଡା ଥଣ୍ଡା ଢୁକା ଦଉଥିସି। ବେଲେ ଇଟା ମୁଇଁ ଜଲ୍ଦି ସେ ରୁଟି ବନେଇ ପକାଲି, ଆଉ ମୋର୍ ନାନୀ ବି ଭଜା ଭାଜି ଦେଇଥିଲାନ। ବେଲେ ଯାଏସୁଁ ସମସ୍ତେ ବସ୍ସୁଁ ହେନ, ସମସ୍ତେ ଛୁଆ ପିଲା ଯାହା ଅଛନ୍, ଭଲ୍ ଲାଗ୍ସି। ଆଉ ବଡ଼ଟେ ବି ଅଛେ କିନି ବେଡ଼ଟା, ବେଲେ ହେଥିର୍ ଲାଗି। ଆଉ ଏଛେନ୍ ତ କିଛି ବି ଗଛ୍ କୁଟ୍ ନାଇଁ ଜଗେଇ କହ। ହେ ଟାଇମ୍ ଥି ମାନେ ମଗଶିର୍ ଆଡ଼େ କହ, ମଗଶିର୍ ଆଡ଼େ ମାନେ ଗେଣ୍ଡୁ ଫୁଲ୍ ଥିଲା, ସବୁ ଫୁଲ୍ ଗଛ୍ ମାନେ ଥିଲା। ଗେଣ୍ଡୁ ଫୁଲ୍ ଲାଗି ଟିକେ ବେଶୀ ନ ଦିଖ୍ସି ଆମର୍ ବେଡ଼ଟା, ଆଉ ବହୁତ୍ ସୁନ୍ଦର୍ ଦିଖ୍ସି। ହେ ଟାଇମ୍ରେ ଫୁଲ୍ ଗଛ୍ ମାନେ ଥିଲା, ଆଉ ଏଛେନ୍ ତ କିଛି ବି ନାଇନ, କିଛି ନାଇଁ ଜଗେଇ କହ। ଆଉ ମୁଇଁ ଖାଲି ତରବୁଜ୍ ନାଇଁ ଥିସି କେଁ, ତରବୁଜ୍ର ବିହନ୍ ଦେଇ ଦେଇଛେଁ, ହେବା କି ନି ଯେ ବି କିଏ ଜାନେ। ଲେକିନ୍ ମତେ କେନ୍ତା କିନି ତରବୁଜ୍ର ଗଛ୍ ଜଗାବାର୍କେ କିନି ବହୁତ୍ ଭଲ୍ ଲାଗ୍ସି। ବେଲେ କିନି ଯେବେ ବି ଆମେ ତରବୁଜ୍ ଆନ୍ସୁଁ କିନି ଖରା ଦିନେ ମୁଇଁ ଜଗାମି, ସେଟା ଜିଉଁ ଚାହେ ନା ଜିଉଁ, ବାକି ମୁଇଁ ଜଗାସି। ବେଲେ ଜଗେଇଛେଁ, ଦେଖୁଁ କେନ୍ତା ହଉଛେ, ଯିବା ତ ଫେର୍ ଆପଣମାନଙ୍କୁ ଦେଖାମି। ତ ଏଇଟା ଥିଲା ମୋର୍ ଆଜିର ଭିଡ଼ିଓ। ଆଉ ଭିଡ଼ିଓ କେନ୍ତା ଲାଗୁଛେ ଯେ କମେଣ୍ଟରେ ଜରୁର୍ କହେବେ। ଆଉ ଭିଡ଼ିଓ ଭଲ୍ ଲାଗଲା ବେଲେ ଲାଇକ୍ ଟେ କରବେ। ମୋର୍ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବେ। ଆଉ ଫ୍ୟାମିଲି ମେମ୍ବର୍ସ ମାନକର୍ ସାଙ୍ଗେ ମୋର୍ ଭିଡ଼ିଓକେ ସେୟାର କରିଦେବେ। ଆଉ ଦେଖା ହେମା ନେକ୍ସଟ ଭିଡ଼ିଓରେ।